ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ଦେଖନ୍, ଆଜି ଆମେ ପଲେଇ ଆସିଛୁଁ ଆମ୍ ଆନବାର୍ ଲାଗି। ତ ଇଟା ଥିଲା ଆମର୍ ଗାଁର ଆମ୍ ଗଛ। ଦେଖନ୍, ଇଟା ମୁଇଁ, ଆମର୍ ସାନ୍ଟା ଆଉ ମୋର୍ ଭାଉଜ, ମୋର୍ ଭଞ୍ଜା ଆଉ ମୋର୍ ଭଏନ୍ ଜଣେ ଆସିଛୁଁ। ଇଟା ଦେଖନ୍ ଆମ୍ ଗଛ୍, ଇନେ ଇ ଗଛେ ବହୁତଟେ ଆମ୍ ହେଇଛେ। ତ ଚାଲନ୍ ଆପଣମାନକେ ଦେଖାମି। ବହୁତ ପବନ ହଉଥିଲା, ତ ଆମେ ଆସିଥିନୁ ଆମ୍ ଆନି। ତ ଦେଖନ୍, ଇଟା ଆମେ କେତନି କେତେ ଆମ୍ ବେଟନୁନ ଆଉ ପାଚି ଯାଇଛେ ସବୁ। ତ ହାବା ଧୁକା ହେଲା ତ ବହୁତ ସାରା ପଡ଼ି ଯାଇଛେ। ଦେଖନ୍, ଆମେ ଇଟା ସବୁ ବେଟି ସାରନୁନେ ଆଉ ଇନେ ଛଅ ସାତଟା ଆମ୍ ଗଛ୍ ଅଛେ, ବଡ଼୍ ବଡ଼୍ଟା, ଆଉ ବହୁତ ସାରା ଆମ୍ ହେଇଛେ। ଦେଖନ୍, ଆଣ୍ଟି ଜଣେ ଆସଲେ ଆଉ କାର୍ଟରେ ନେଇକେ ଆମ୍ ଝାରୁଛନ୍। ଆଉ ଇଟା ମୋର୍ ଭଞ୍ଜା ଦେଖନ୍, ଟିଅଁ ଅଛେ ଆଉ ସେ ନେଇକେ ବାଡ଼ି ଗୁଟେ ଆନିଛେ ଆମ୍ ଝାରମି ବୋଲିକିନା। ଦେଖଲା ବେଲେ ଆଜି ବହୁତ ପବନ ହେଲା, ତ ସେଥିର୍ ଲାଗି ବୋଲିକିନା ଆମ୍ ମାନେ କେତନି କେତେ ବେଟିଛୁଁ ଦେଖନ୍, ତ ବାଡ଼ିର କିଛି ଜରୁରତ୍ ହିଁ ନି ପଡ଼ି। ତ ଇଟା ଦେଖନ୍, ମୋର୍ ଭଏନ୍ ଆଉ ମୋର୍ ଭାଉଜ କରି ବସିଛନ୍। ଇଟା ଆମେ 4ଟା ପାଖାପାଖି ଆସିଥିନୁ ଆଉ ରୋଡ ପାଖେ ହିଁ ଗଛ୍ ଅଛେ। ଗଛ୍ରେ ବହୁତ ମିଠା ଲାଗ୍ସି ଆମ୍। ତ ଆଣ୍ଟି ଆମର୍ ପଛେ ଆସଲେ, ତ ସେଥିର୍ ଲାଗି ସେମାନଙ୍କୁ ଆମ୍ ନାଇଁ ମିଲି। ଦେଖନ୍, ଗଛେ ବହୁତ ସାରା ଆମ୍ ଅଛେ ଆଉ ବହୁତ ବଡ଼୍ ଗଛ୍ ବି, ଆଉ ବହୁତ ମିଠା ଲାଗ୍ସି ଇ ଗଛର୍ ଆମ୍। ତ ଆମେ ଯେବେ ବି ଆସଲେ ଇ ଗଛ୍କେ ଆଏସୁଁ। ତ ଆଜି ବହୁତ ପବନ ହଉଥିଲା, ତ ଆମକୁ ବହୁତ ସାରା ଆମ୍ ମିଲିଛେ ଦେଖନ୍। ଆଉ ଇଟା ଆମେ ଦେଖନ୍, ମୋର୍ ଭଞ୍ଜା ଫିର୍ ବି ନେଇକେ ଦୁଷ୍ଟାମି କରୁଛେ ସେ, ଆଉ ଆମ୍ ଝାରମି ବୋଲିକିନା ଟିଅଁ ଅଛେ ଆଉ ଆମ୍ ଗଛେ ଝାରମି ବୋଇଲାରୁ ଦେଖନ୍, ସେ ପବନ ହେଲା କେ ଇଟା ଆମ୍ ବେଟିଛେ। ଆଉ ଆମ୍ ହେନ୍ତି ପବନ ହେଲେ କି ନି ହେଲେ ବି ପାଚି ଯାଇଛେ, ତ ସେ ପଡୁଛେ। ଦେଖନ୍, ସେ ଆମ୍ ବେଟବାର୍ ଲାଗି ବୋଲିକିନା ଦୌଡୁଛେ। ଆଉ ହେନ୍ତି କରି ଆମେ ବହୁତ ସାରା ଆମ୍ ବେଟିଛୁଁ। ତ କେନ୍ତା କିନା ନେମୁ ବୋଲିକିନା ଏତେ ସାରା ଆମ୍କେ, ତ ମୋର୍ ଦିଦିକେ ଫୋନ୍ କନୁ ଆଉ ଇଟା ଡାକନୁ। ତ ମୋର୍ ଦିଦି ଇଟା ଝୋଲା ଝୁଲି ଧରିକିନା ଆସିଛନ୍ ଗାଡ଼ିରେ ଆମ୍ ନେବେ ବୋଲିକିନା। ତ ଇଟା ମୋର୍ ଭାଉଜ ଦେଖନ୍, ଆମ୍ ଝୋଲାରେ ଭରୁଛନ୍। ଆଉ ଆମେ ଦୁଇଟା ଜାଗାରେ ରଖିଥିନୁ। ଆଉ ମୋର୍ ଦିଦି ଇଟା ପାଣି ବି ଆନି ଦେଇଛେ ଶୋଷେ ହେବେ ବୋଲିକିନା। ଆଉ ଆମର୍ ସାନ୍ଟା ପାଣି ପିଉଛେ। ଆଉ ଦେଖନ୍, ଆମେ କେତେ ସାରା ଆମ୍ ପାଇଛୁଁ ଆଜି। ଆଜି ଆମ ଘରେ ପୁରା ଖୁସ୍। ବାବୁ ଦେଖ, ପଡ଼ଲା ଆମ୍ ମାନେ ବେଟି ବେଟି ଆନୁଛେ। ଆଉ ଆମେ ଦୁଇଟା ଜାଗାରେ ରଖିଥିନୁ, ତ ଆମର୍ ସାନ୍ଟା ବି ବେଟୁଛେ ଦେଖନ୍। ଆଉ ଇଟା ଆମେ ଆମ ଦିଦିର୍ ହାତେ ଆମ୍ ପଠେଇ ଦେଇକିନା ଇଟା ଆମେ ଆସ୍ନୁ ଆଉ ଟିକେ ବସିଛୁଁ। ଦେଖନ୍, ତିନ୍ ଲୋକ୍ ବସିଛୁଁ। ତ ପୁରା ଝାଲ୍ ଝାଲ୍ ହେଇଯାଇଛୁଁ। ଏତେ ଆମ୍ ଦୌଡ଼ି ଦୌଡ଼ି ବେଟ୍ନୁ ଆଉ ବହୁତ ମଜା ବି ଲାଗ୍ଲା। ଆଉ ଏନ୍ତି ରୋଡ ପାଖେ ହିଁ ଅଛେ। ତ ଦେଖନ୍, ଇଟା ଆମେ ଆସୁଛୁଁ ଆମର୍ ରୋଡରେ। ତିନିଟା ଆମେ ଯାଉଛୁଁ। ମୋର୍ ଦିଦିର୍ ହାତେ ଆମ୍ ପଠେଇଦେନୁ ଆଉ ଆମେ ଚାଲି ଚାଲି ଯାଉଛୁଁ। ଆଉ ବହୁତ ଭଲ୍ ଲାଗ୍ସି ଇଆଡ଼େ ଆସ୍ବାର୍ ଲାଗି, ପୁରା ପିସଫୁଲ୍ ପ୍ଲେସ୍ ଏ। ଆଉ ବହୁତ ସାରା ଆମ୍ ଆଜି ଆମେ ପାଇଛୁଁ ଆଉ ଖାଏମୁ ନା। ଦେଖନ୍, ଇଟା ଆମେ ପହଞ୍ଚି ଗନୁ ଘରକେ। ତ ଇଟା ଥିଲା ଆଜିର ବ୍ଲଗ୍। ଆଉ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ନାଇଁ ଭୁଲବେ। ତ ଆମେ ଆସ୍ଲା ପଛେ ଇଟା ମୋର୍ ଭାଉଜ ଆମ୍ ବେଗ୍ରୁ କାଢୁଛନ୍ ଝୋଲାରୁ। ଦେଖନ୍, ବହୁତ ସାରା ଆମ୍ ଆଜି ପାଇଛୁଁ ଫାର୍ଷ୍ଟ ଟାଇମ୍। ଇଟା ବହୁତ ପବନ ହଉଥିଲା ତ ନାଇଁ ହଉଥାଇ, ଯାଇଥିନୁ ଆଉ।